ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆଜି ଆମେ ଶୁନମା ହଂସ ଆଉ କଇଁଛର କଥାନୀଟେ। ତ ଚାଲୁନ୍ ଆମର୍ କଥାନୀଟା ଷ୍ଟାର୍ଟ କର୍ମା। ଗୁଟେ ଜଙ୍ଗଲର ମଝିରେ ବହୁତ ବଡ଼ ବନ୍ଧଟେ ଥିସି। ଜଙ୍ଗଲର ସବୁ ପଶୁ ପକ୍ଷୀ ସେନକେ ପାନି ପିଇବାର୍କେ ଆସୁଥିସନ୍। ସେ ବନ୍ଧ ଭିତରେ ଦୁଇଟା ହଂସ ଆଉ ଗୁଟେ କଇଁଛ ରହୁଥିସନ୍। ହଂସମାନେ କଇଁଛ ସାଙ୍ଗେ ରହିକରି ବହୁତ ଭଲ୍ ସାଙ୍ଗ ବନି ଯାଇଥିସନ୍ ନ। କଇଁଛଟା ସବୁବେଲେ କଥା ହେଉଥିସି ନ ଖାଲି। ଯେନ ତାର୍ କିଛି କହବାର୍ ଦରକାର୍ ନାଇଁ ଥାଏ ବି, ସେନ ବି ଉପରେ ପଡ଼ିକରି କହୁଥିସି। ହଂସମାନେ ବହୁତ ଥର କଇଁଛକେ ବୁଝାବେ, ଯେନ ଦରକାର୍ କଥା ହେବୁ, ନାଇଁ ତ ଚୁପ୍ ରହେବୁ। ଫିର୍ ବି କଇଁଛ ନାଇଁ ଶୁନେ ତାକର୍ କଥା। ଥରେ ବହୁତ ଜୋର୍ ଖରା ହେବା, ସବୁ ନଦୀ ନାଲା ମାନେ ଶୁଖିଯିବା, ସେ ବନ୍ଧର ପାନି ବି ଶୁଖି ବସବା। ଇଟା ଦେଖିକରି ହଂସମାନେ କଥା ହେବେ, ଇନ ଆଉ ନାଇଁ ରହି ହୁଏନ, ଅଲଗା ଜାଗା ଗୁଟେ ଖୁଜବାର୍କେ ପଡ଼ବା ବୋଲି। ହଂସମାନଙ୍କର କଥା କଇଁଛ ଶୁନୁଥିବା ଆଉ ସେ ତାକୁ କହେବା, ତୁମେମାନେ ତ ମୋର୍ ଏତେ ଭଲ୍ ସାଙ୍ଗମାନେ, ଆଉ ମତେ ଛାଡ଼ିକରି ଯିମୁ ବୋଲୁଛ ଯେ ମୁଇଁ କେନ୍ତା କରି ରହିପାରମି ଇନ? ଆଉ କିଛି ଦିନ ଗଲେ ତ ପୁରା ସବୁ ପାନି ଶୁଖିଯିବା, ମୁଇଁ ତ ଇନ ମରିଯିମି। ହଂସମାନେ କହେବେ, ଆମେ ଯେନ୍ ଜାଗାକେ ଯିମୁ ବୋଲୁଛୁଁ, ସେ ଜାଗାଟା ଇନରୁ ବହୁତ ଦୁରିଆ ଏ। ଯଦି ତୁମେ ଚାଲି ଚାଲି ଯିବ ବେଲେ ତମକୁ ତ ବାଟେ ଲୋକମାନେ ମାରିଦେବେ। ଆମେ କେନ ଉଡ଼ିକରି ପଲାମୁ। ଇଟା ଶୁନିକରି କଇଁଛଟା ବହୁତ ମନ ଦୁଃଖ କରବା। ଭାବି ବସବା କେନ୍ତା କରି ହଂସମାନକର୍ ସାଙ୍ଗେ ଯାଇ ପାରବା ଯେ। ଭାବି ଭାବି ତାର୍ ମୁଡ଼କେ ଗୁଟେ ଆଇଡିଆଟେ ଆସବା। ତମେ ଗୁଟେ ମଜବୁତ ବାଡ଼ିଟେ ଆନ ଆଉ ଦୁହେ ଠଁଟରେ ଚାବି କରି ଦୁହି ସାଇଡ୍‌ରେ ଧରବ, ଆଉ ମୁଇଁ ମଝିକେ ଚାବି କରି ଧରମି। ହଂସମାନେ ତ କଇଁଛର ଗୁଣ୍ ଜାନିଥିସନ୍, ସେ କଥା ନାଇଁ ହେଲେ ନାଇଁ ରହିପାରେ ବୋଲି। ଗୁଟେ ହଂସ ବୁଝାବା, ତମେ ହେତ୍କି ଦୁରିଆ ରାସ୍ତା ଯିବ ଆଉ ମଝିରେ ଗାଁ ମାନେ ବି ପଡ଼ବା। କଇଁଛ ଉଡୁଛେ ବୋଲି କରି ବହୁତ ଲୋକ୍ ବହୁତ କଥା କହେବେ, ଆଉ ତୁମେ ଶୁନି ନାଇଁ ପାର, କହିଦେବ। ଆଉ କଥା କହବାର୍ ଲାଗି ମୁହୁଁ ଖୁଲ୍ଲ ବେଲେ ତଲେ ପଡ଼ିଯିବ। ଇଟା ଶୁନିକରି କଇଁଛ କହେବା, ମୁଇଁ କେଁ ମୂର୍ଖ ଏ କେଁ ଯେ କଥା କହେମି? ଯେ ଜାଣା ବି କହୁ, ମୁଇଁ କିଛି ନାଇଁ କହେଁ। ହଂସମାନେ ଠିକ୍ ଅଛେ ବୋଲବେ। ଗୁଟେ ହଂସ ଯିବା ଆଉ ଭଲ୍ ବାଡ଼ିଟେ ଆନବା, ମଜବୁତଟା। ଦୁହି ହଂସ ଦୁହି ସାଇଡ୍‌କେ ଧରବେ ଆଉ କଇଁଛକେ ନେବେ। ଟିକେ ଦୂର୍ ଗଲା ପରେ ଗୁଟେ ଗାଁଟେ ପଡ଼ବା। ସେନ ପଡ଼ିଆରେ ଛୁଆମାନେ ଖେଲୁଥିବେ। ଦେଖବେ ଯେ କଇଁଛ ଉଡୁଛେ, ସଭେ ଦେଖିକରି ତାଲି ମାରବେ ଆଉ ଯିଏ ଜାଣା ପାରଲେ କହେବେ। ସେଟାକେ ନାଇଁ ଧ୍ୟାନ ଦେଇକରି ସେମାନେ ଉଡୁଥିବେ। ଟିକେ ଦୂର୍ ପରେ ଆଉ ଗୁଟେ ଗାଁ ପଡ଼ବା ଫେର୍। ସେନ ବି ସଭେ ଦେଖିକରି ବିର୍ଝାବେ କଇଁଛ ଉଡୁଛେ ବୋଲି। କଇଁଛ ଶୁନି ଶୁନି ଆଉ ସହି ନାଇଁ ପାରେ, ଆଉ କହେମି ବୋଲି ମୁହୁଁ ଖୁଲିଦେବା। ଯେନ୍ତା ମୁହୁଁ ଖୁଲବା କି ତଲେ ପଡ଼ିଯିବା ଆଉ ଗୁଟେ ବଡ଼୍ ପଥରରେ ପିଟି ହେଇକରି ମରିଯିବା। ହଂସମାନେ ସେତାକେ ଦେଖବେ ଆଉ ମନ୍ ଦୁଃଖ କରିକି ପଲାବେ ସେନରୁ। ଆମେ ଯେତେବେଲେ ଯେନ ଦରକାର ଆଉ ଯେତେ ଦରକାର ହେତ୍କି ହିଁ କଥା କହେବାର୍ କଥା। କାଁ କରିକି ଅଧିକା କଥା କହେବାର୍ ବି ଆମକୁ ବହୁତ ଥର ବିପଦରେ ପକେଇ ଦେସି। ଆଉ ଦରକାରରୁ ଅଧିକା କଥା କହେଲେ ସେ କଥାର ମୂଲ୍ୟ କିଛି ନାଇଁ ରହେ। ଆମର୍ ଲାଗି ବହୁତ ଜରୁରୀ ଏ ଇଟା ଜାନବାର୍ କି କେତେବେଲେ ଆମକୁ ମୁହୁଁ ଖୁଲବାର୍ ଅଛେ ଆଉ କେତେବେଲେ ନାଇଁ। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟ କରିକିନା ନିଶ୍ଚୟ ଜଣାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭେଟ୍ ହେମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।